ଏପ୍ରିଲ 1, ମାନେ ଗଲା କାଏଲ୍ ପଶ୍ଚିମ ଓଡ଼ିଶାବାସୀଙ୍କର୍ ଲାଗି ଥିଲା କଳା ଦିବସ ବା କୋଶଲବାସୀଙ୍କର୍ ଲାଗି ଥିଲା କଳା ଦିବସ। ଆଉ ପୂର୍ବ ଓଡ଼ିଶା ବା ଉପକୂଳ ଓଡ଼ିଶା ଲାଗି ଥିଲା ଉତ୍କଳ ଦିବସ, ଉତ୍କଳ ଅଞ୍ଚଳବାସୀର୍ ଲାଗି। ଆଉ ଇ ଦିବସରେ ବିଜେପିର୍ ନେତା ମନ୍ତ୍ରୀମାନେ, ବିଜେଡିର୍ ନେତା ମନ୍ତ୍ରୀମାନେ ଆଉ କଂଗ୍ରେସର ନେତା ମନ୍ତ୍ରୀମାନେ ଟ୍ୱିଟ୍ କରିଥିଲେ ଆଉ ସେମାନେ ଓଡ଼ିଶା ଦିବସ ବୋଲିକରି ଶୁଭେଚ୍ଛା ଜଣେଇଥିଲେ ଆଉ ଭିଡ଼ିଓ ମାଧ୍ୟମରେ ବାର୍ତ୍ତା ଦେଇଥିଲେ ଯେ ଆଜି ହଉଛେ ଓଡ଼ିଶା ଦିବସ। ସତେ ଇଟା ଓଡ଼ିଶା ଦିବସ ହେ କି କୋଶଲ ଯେନ୍ ଆବାଜ ଉଠା ଯାଉଛେ ଗୁଟେ ନୂଆ ଷ୍ଟେଟ୍ ବନବାର୍ ଲାଗି, ସେଟାକେ ଦବାବାର୍ ଲାଗି ଉତ୍କଳ ଦିବସକେ ଓଡ଼ିଶା ଦିବସ ବୋଲିକରି ସେମାନେ ଚେଞ୍ଜ କରିଦେଇଛନ୍? ତ ଆପଣମାନେ ଇ ସାମ୍ନାରେ ଗୁଟେ ଟ୍ୱିଟ୍ ଦେଖିପାରୁଥିବେ ଯେ ଭାରତର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଉତ୍କଳ ଦିବସ ବୋଲିକରି ସେ ଟ୍ୱିଟ୍ କରିଛନ୍ ଆଉ ଶୁଭେଚ୍ଛା ଦେଇଛନ୍। ତାର୍ ପରେ ପରେ ଯେନ୍ ଲେହଟୁ ମନ୍ତ୍ରୀମାନେ, ପଶ୍ଚିମ ଓଡ଼ିଶାର ମନ୍ତ୍ରୀମାନେ ବିଜେପିର୍, ସେମାନେ ଯେନ୍ତାକି ମୁକେଶ ମହାଲିଙ୍ଗ ପାଖେ କହିଛନ୍ ଯେ ଓଡ଼ିଶା ଦିବସର ଶୁଭେଚ୍ଛା ଦେଇଛନ୍, ରାଷ୍ଟ୍ରପତି ବି ଓଡ଼ିଶା ଦିବସ କହୁଛନ୍। ତ କାଏଁ ଯେ ଓଡ଼ିଶା ଦିବସ କହୁଛନ୍, ଆପଣମାନେ ଜାନିପାରୁଥିବେ, ଜୋରଦାର ଯେନ୍ଟା କି ଧରାଯାଉଛେ, ଉତ୍କଳକେ ବିରୋଧ କରାଯାଉଛେ ପଶ୍ଚିମ ଓଡ଼ିଶାରେ, କାଏଁ ଯେ କି ଆମେ ଉତ୍କଳୀ ନେସେ, ଆମେ ହଉଛୁ କୋଶଳୀ ବୋଲିକରି, କାଏଁ ଯେ କି କୋଶଳ ଅଞ୍ଚଳର ଲୋକ୍ ହେ। ରାମ ମହାପ୍ରଭୁଙ୍କର ସଂସ୍କୃତି ଏନେ ଅଛେ, ଯେନ୍ଟା କି ମାରାଗୁଡ଼ାରୁ ରାମ ସଂସ୍କୃତି ବା କୁଶଙ୍କର ତାଙ୍କର ରାଜ୍ୟ ଦିଆଯାଇଥିଲା, ରାମଙ୍କର ମାମୁଁ ଘର ଥିଲା। ତ ସେଥିର୍ ଲାଗି ଏନ ରାମ ସଂସ୍କୃତି ଚଲସି, ଆଉ ପୂର୍ବ ଓଡ଼ିଶାରେ ଯେନ୍ଟା କି ଜଗନ୍ନାଥ ସଂସ୍କୃତି, ମହାପ୍ରଭୁ ଜଗନ୍ନାଥଙ୍କର ସଂସ୍କୃତି ଚଲସି, ସେଥିର୍ ଲାଗି ସେଟାକେ ଉତ୍କଳ କୁହାଯାଏସି। ତ ଦେଖ, ଯେନ୍ ନେତା ମନ୍ତ୍ରୀମାନେ କହୁଥିଲେ ଯେ କୋଶଲ ଲାଗି ଲଢ଼ମୁ, ଯେନ୍ତା କି ମୁକେଶ ମହାଲିଙ୍ଗ, ସେ ଇହାଦେ ବସିକରି ବିଧାନସଭାରେ ଖାଲି ବଡ଼ ବଡ଼ କଥା କହୁଛନ୍ ଆଉ ଚୁପ୍ ଅଛନ୍। ତାର୍ ପରେ ଲକ୍ଷ୍ମଣ ବାଘ, ସେ ବି ଚୁପ୍ ଅଛନ୍। ତାର୍ ପରେ କନକ ବର୍ଦ୍ଧନ ସିଂ, ସେ ବି ଚୁପ୍ ଅଛନ୍। ତାର୍ ପରେ ପୁରୋହିତ, ସେ ବି ଚୁପ୍ ଅଛନ୍। ତ ଇମାନେ ଚୁପ୍ ରହିଯାଇଛନ୍, ଆଉ କିଏ ଇ ପାଖେ ଆବାଜ ଉଠାବା ଯେ ରାଷ୍ଟ୍ରପତିଙ୍କର ପାଖକେ ଆବାଜ ଯିବା ଯେ ସେ ଜାନିପାରବେ ଯେ ନୂଆ ରାଜ୍ୟର ଲାଗି ଲଢ଼େଇ ଚାଲୁଛେ? ତ ଇତାର୍ ଲାଗି ଗୁଟେ ମହାନ ସଂଘର୍ଷ କରବାକେ ପଡ଼ବା, ଯେନ୍ତା କି ପୂର୍ବ ଓଡ଼ିଶାରେ ଯେତେ ବି ରେଲ୍ ଯାଇଛେ ସବୁ ବନ୍ଦ କରବାକେ ପଡ଼ବା, ଯେତେ ବି ରାସ୍ତା ଅଛେ ସବୁ ରୋକ କରବାକେ ପଡ଼ବା, ଯାର୍ ମାଧ୍ୟମରେ କି ସୋସିଆଲ ମିଡ଼ିଆରେ ପୁରାପୁରି ଗର୍ଜବା, ଯେ ନ୍ୟାସନାଲ ମିଡ଼ିଆ ମାନେ ଅଛେ ସେଥିରେ ଗର୍ଜବା। ଇମାନକେ ଏନ୍ତି ସିଧା ସିଧା ଯେନ୍ତା କି ମାଗଲେ ନାଇଁ ଦିଅନ୍ ଇମାନେ। ଯେନ୍ତା କି ସୁଭାଷ ଚନ୍ଦ୍ର ବୋଷ କହିଥିଲେ, ଫ୍ରିଡ଼ମ୍ ଫାଇଟର, ଯେ ସ୍ୱାଧୀନତା ମଗା ନି ଯେ ଛିନା ଯାଏସି, ମାନେ କିଛି ତାଙ୍କର୍ ସାଙ୍ଗେ ଲଢ଼ବାକେ ପଡ଼ବା, ଭିଡ଼ବାକେ ପଡ଼ବା, ଯେନ୍ତା କି ପୂର୍ବ ଓଡ଼ିଶା ସାଙ୍ଗେ କନେକ୍ସନ୍ ତୁଟେଇ ଦେବାକେ ପଡ଼ବା, ଯେନ୍ତା କି ରେଲ୍ ରାସ୍ତା ସବୁ ବନ୍ଦ କରି କରି। ହୁଏତ ଆଗାମୀ ଦିନରେ କୋଶଲ ସେନାର ମେମ୍ବର ମାନେ ରେଲ୍ ରାସ୍ତାକେ ଉଦରେଇ ଦେଇ ପାରନ୍, ଜଲେଇ ଦେଇ ପାରନ୍, ଭସ୍କଲେଇ ଦେଇ ପାରନ୍। ତାର୍ ପରେ ଯେନ୍ ଅଛେ ରୋଡ଼ ରାସ୍ତା ସେଟାକେ ଜେସିବିରେ କୋଡ଼ି ଦେଇ ପାରନ୍, ମାଓବାଦୀର ଉଗ୍ର ରୂପ ନେଇ ପାରନ୍, ଯଦି କୋଶଲ ରାଏଜ୍ ନେଇ ହେବା ବେଲେ। କାଏଁ ଯେ କି ନିଜର ମା ମାଟିର୍ ଲାଗି ଲଢ଼ବାର୍ ଲାଗି କିଏ କିଛି ବି କରିପାରେ। ନେତା ମନ୍ତ୍ରୀ ସାଙ୍ଗେ କିଛି ଘିଚା ଟନା ହେଇପାରେ, ମାର୍ ମର୍ଦନ, ପିଟାପୁଟି, ମରାମରି ବି ହେଇପାରେ। ଆଉ ହେବାର୍ କେ ଯଉଛେ, କାଏଁ ଯେ କି ଇମାନେ ନାଇଁ ମାନବାର୍ ଚାହାଣି ମାଡ଼େ ଯେ ଯେନ୍ଟା କି କୋଶଲ ନାଇଁ ସେ ଆଉ କୋଶଲ ନାଇଁ ଥିର୍ କହେସନ୍। ଆଉ ଲିପି ଉପରେ ବହୁତ ତାଙ୍କର ଗୋଟେ ଗର୍ବ ହେଇଯାଇଛେ ଯେ ଆମର ଓଡ଼ିଆ ଲିପି ଲେଖବାରଟା ବନ୍ଦ କର। ତ ଭାଇ, ହିନ୍ଦୀ ଲିପିରୁ ମରାଠୀ ଲେଖୁଛନ୍, ସେମାନେ ବନ୍ଦ କଲେ କେଁ? ତ ଭାଇ, ସଂସ୍କୃତରୁ ହିନ୍ଦୀ ଲିପି ଲେଖୁଛନ୍, ସେମାନେ ବନ୍ଦ କଲେ କେଁ? ଛତିଶଗଡ଼ି ଲେଖୁଛନ୍, ସେମାନେ ବନ୍ଦ କଲେ କେଁ? ତେଲୁଗୁରୁ ଯେନ୍ଟା ଲେଖୁଛନ୍ ତେଲେଙ୍ଗାନା ବାଲେ, ସେମାନେ ବନ୍ଦ କଲେ କେଁ? ତ ତମକେ ମାନକେ ଗୋଟେ ଯେନ୍ଟା କି ତମର ମୁଡ଼େ ଗୋଟେ ଭୂତ ପଶିଛେ ଯେ ଗୋଟେ ରାଜ୍ୟ ବନାବାର କାଜେ ଗଲେ ତମେ ଏଟା ବନ୍ଦ କର କହୁଛ। ତ ତମର ସଂସ୍କୃତି ତମକେ ଭଲ୍, ଯେନ୍ତା କି ତମର ଜଗନ୍ନାଥ ସଂସ୍କୃତି ଅଛେ, ତମର ଓଡ଼ିଶୀ ନୃତ୍ୟ ଅଛେ, ତମର ଯାଣା ବି ଅଛେ, ମନ୍ଦିର ମାଳିନୀ ଭୁବନେଶ୍ୱର ଅଛେ, କଟକ ଅଛେ। ପଶ୍ଚିମ ଓଡ଼ିଶାର ଲାଗି ସମଲେଇ ମନ୍ଦିର ଅଛେ, ସମଲେଇ ମନ୍ଦିର, ନୃସିଂହନାଥ ଅଛେ, ହରିଶଙ୍କର ଅଛେ, ପାତଳ ଗଙ୍ଗା ଅଛେ, ପାତଲେଶ୍ୱରୀ ଅଛେ, ଯେନ୍ଟା ବି ଅଛେ, ଲଙ୍କେଶ୍ୱରୀ ଅଛେ, ବହୁତ କିଛି ଅଛେ, ମାରାଗୁଡ଼ା ଅଛେ, ତାର୍ ପରେ ଶିବ ମନ୍ଦିର ଅଛେ, ବହୁତ ସାରା ମନ୍ଦିର ଅଛେ। ଏନର୍ ଲାଗି ଏଟା ଭଲ୍। କାଏଁ ଯେ କି ଯେତେ ଲୋକ୍ ବି ଆସୁଛନ୍, ଯେତେ ବାହାରର ରାଜ୍ୟର ହଉ କି ଅଲଗା ଦେଶର ଲୋକ୍ ହଉ, ତମର ପୂର୍ବ ଓଡ଼ିଶାକେ ଡେଭଲପ୍ କରିଦେଇଛନ୍। ସେଥିର୍ ଲାଗି ସେମାନେ ଖାଲି ଓଡ଼ିଶା କହିଲେ ଖାଲି ଭୁବନେଶ୍ୱର, କଟକ, ପୁରୀକେ ବୁଝଛନ୍ ଆଉ ସେନେ ଏକା ଟୁରିଷ୍ଟ ଲାଗି ଯାଏସନ୍। ହେଲେ ଆମର ଇ ଆଡ଼ରୁ ଖଣି ଖୋଦାନ ଯେତେ ବି ଯାଉଛେ ପଇସା ପତର, ସବୁ ଯେନ୍ଟା କି ତମର ଜାଗାରେ ୟୁଜ୍ କରାଯାଉଛେ। ଆର୍ ଆମର ଏନର୍ ନେତା ମନ୍ତ୍ରୀ ମାନେ ତ ଜାନିଥିବ, ଯେନ୍ଟା କି ଖାଲି ତାଙ୍କର୍ ବିଜନେସ୍ କରର୍ ମାଇଣ୍ଡ ସେଟ୍। ସେମାନେ ଗୁଟେ ନେତା ମନ୍ତ୍ରୀ ନାଁକେ ଖାଲି ଇଟା କରମୁ ସେଟା କରମୁ ବୋଲିକରି କହି ଦଉଛନ୍, ଆଉ କିଛି ନାଇଁ କରବାର୍। ଖାଲି ସେମାନେ ବିଜନେସ୍ କରବା କାଜେ, ଠିକା କାମ ଚଲାବାର୍ ଲାଗି ଖାଲି ବିଧାନସଭାରେ ଆମର୍ ଇ ଜାଗାରେ ଇ କାମ କରାଯାଉ, ସେ କାମ କରାଯାଉ, ଇ ଡ୍ୟାମ୍ ବନାଯାଉ, ସେଟା ବନାଯାଉ ବୋଲବେ। ଆଉ ତାଙ୍କର୍ ମିତ୍ରତା ମାନେ ଯାହାର୍ ସାଙ୍ଗେ ଫ୍ରେଣ୍ଡସିପ୍ ଜମେଇଛନ୍, ସେମାନକେ କାମ ଦେବେ, ଟେଣ୍ଡର ଆନବେ ଆଉ କାମ କରି କରି ପଇସା ହଡ଼ପବାର୍ ତାକର୍ ହଉଛେ କାମ। ଯେନ୍ତା କି କିଛି ଗୁଟେ କାମ ଆସ୍ଲା ରୋଡ୍ ରାସ୍ତା, ସେମାନକେ ଦେଇ ଦିଆଯିବା କଣ୍ଟ୍ରାକ୍ଟ, ସେମାନେ କାମ କରବେ ଆଉ ସେମାନେ ଚଲାବେ। ଇ ପ୍ରକାରେ କାମ ଚଲେଇ ଚଲେଇ କରି ବିଜେଡି ସରକାର ନୁ ବି ଚୁପ୍ କରି କରି ବସିଛନ୍। ଇହାଦେ ନାଇଁ ହେଲେ ଯେନ୍ ଅଛେ ନୂଆପଡ଼ାର, ଯେନ୍ଟା କି ଖରିଆର ରୋଡ୍ ହେଲା, ନୂଆପଡ଼ା ହେଲା, ଇ ଅଞ୍ଚଳ ମାନେ ଯେନ୍ଟା କି ଛତିଶଗଡ଼ ଏରିଆରେ ଆସିଯିବାର କଥା, ସେମାନେ ସେଥିରେ ମିଶି ଯିବାର କଥା। ସିଆଡ଼େ ଛତିଶଗଡ଼ି ଚାଲସି, ହିନ୍ଦୀ ଚାଲସି, ହେଲେ ସେ ଅଞ୍ଚଳକେ ଯୋଡ଼ବାର୍ ଲାଗି ଓଡ଼ିଶା ସରକାର ନୂଆପଡ଼ାକେ ଡିଷ୍ଟ୍ରିକ୍ଟ ବନେଇଦେଲା। ନାଇଁ ହେଲେ କୋମନା ହେବାର କଥା, ସେଣ୍ଟରରେ ଥିଲା କୋମନା, ଓଡ଼ିଶାର ଯଦି ହେଇଥିତା ବେଲେ, କାଏଁ ଯେ କି ସେ ଅଞ୍ଚଳର ଲୋକ୍ ବିଚ୍ଛିନ୍ନ ହେଇଯିବେ ବା ପଲେଇ ଯିବେ ବୋଲିକରି, ଯେନ୍ଟା କି ସେଟାକେ ଦେଲେ କରି ଆଗରୁ କୂଟ ଚକ୍ରାନ୍ତ କରି କରି। ତ ଇ ହିସାବରେ କରାଯାଇଛେ। ଆଉ ଇଟା ହଉଛେ ବିଜେଡି ସରକାର ବି ଅଣଦେଖା କରୁଥିଲା, ବିଜେପି ବି କରୁଥିଲା। ତ ଆଗାମୀ ଦିନରେ ହୁଏତ ବିଜେପି ଉପରେ ଆକ୍ରମଣ ହେଇପାରେ। ବିଜେପିରେ ଯେନ୍ କଥା କୁହା କୁମ୍ଭୀର ମାନେ, କଥା କୁହା ଯେନ୍ ନେତା ମନ୍ତ୍ରୀ ମାନେ ଅଛନ୍, ମୁକେଶ ମହାଲିଙ୍ଗ, ଲକ୍ଷ୍ମଣ ବାଗ, କେ ଭି ସିଂ ଦେଓ, ଆରୁ ସେ ପୁରୋହିତ, ଇମାନେ ଯେନ୍ ଠକା ଠକିଛନ୍, ଆଉ ମାଲବିକା ଦେବୀ ଅଛନ୍, ସେ ବି ଚୁପ୍ ଅଛନ୍। ତ ଭାଇ, ଯେନ୍ତା କି ଟୁକୁନି ସାହୁ ଚୁପ୍ ଥିଲେ, ଯେନ୍ତା କି ରୀତା ସାହୁ ଚୁପ୍ ଥିଲେ, ସେନ୍ତି ତ ଇମାନେ ବି ସବୁ ଚୁପ୍ ଅଛନ୍। ଆମର ଏନର୍ ନେତା ମନ୍ତ୍ରୀ ମାନକେ କହିଦେବାକେ ଚାହୁଁଛେଁ ଯେ ତମକେ ପୂର୍ବ ଓଡ଼ିଶାର ଲୋକ୍ ଭୋଟ୍ ଦେଇକରି ଜିତେଇଛନ୍ କି ଏନର୍ ଲୋକ୍ ଭୋଟ୍ ଦେଇକରି ଜିତେଇଛନ୍? ଏନର୍ ଲୋକର୍ କଥା କହିଲେ କାଏଁ ଯେ ନାଇଁ ଶୁନବାର୍, କାଏଁ ଯେ ଆଉ କିଛି ପଦକ୍ଷେପ ନାଇଁ ନେବାର୍? ଆଉ ଏନ୍ତି ବି କିଛି ଚେନାଲ୍ ମାନେ ଅଛେ, ଯେନ୍ ମାନେ କି ଖାଲି ରାଜନୀତି ଖବର ଦେଖଉଛନ୍, ଆଉ କାଲି ଯେନ୍ଟା କି କୋଶଲ ଅଞ୍ଚଳର କଳା ଦିବସ ପାଳନ କରାଗଲା, ସେଟା ନାଇଁ ଦେଖେଇ କରି ଯେନ୍ଟା କି କିଛି କିଛି ଟ୍ୱିଟ୍ ଦେଖୁଛନ୍, ଯେନ୍ତା କି ବିଜେଡି ଆଗେ କାଣା ଥିଲା, କାଣା କରିଥିଲା, ସେ ଖବର ଉପରେ ସେଟାକେ ପ୍ରଚାର ପ୍ରସାର କରୁଛନ୍। ଆଉ ଯେତେବେଲେ କୋଶଲର କଥା ଆଏସି, ସେ ଖବରଟା ନାଇଁ ଦେଖାହନ୍। କୋଶଲ ସଂଗ୍ରାମୀ ହେଲା, କୋଶଲ କ୍ରାନ୍ତି ଦଳ ହେଲା, ପ୍ରମୋଦ ମିଶ୍ର ହେଲା, ଯେତେ ବି ଅଛେ ସେ ଖବରକେ କଭର ନାଇଁ କରନ୍। ସେମାନକେ କାଣା ହେଇଛେ, ସେଟା ପୂର୍ବ ଓଡ଼ିଶାର ଚେନାଲ୍ ହେ କି ଆମର୍ ଏନର୍ ଚେନାଲ୍ ହେ, ଆମର୍ ଭାଷାରେ ଆମର୍ ଖବର ନାଇଁ ଦେଖେଇ କରି ପୂର୍ବ ଓଡ଼ିଶାର ଗୁଣଗାନ କରୁଛ। ତ ସେଟା ଗୁଟେ ବି ଅଜବ କଥା ହେ। ତମର୍ ଚେନାଲ୍ ମାନକେ ବି ବହୁତ ବହୁତ ଜୁହାର। କାଏଁ ଯେ କି ତମକେ ଗୁଟେ କାଣା ହେଇଯାଇଛେ ଯେ ସେନର୍ ନିଶା ଘାରିଛେ ଯେ ଖାଲି ପଲିଟିକ୍ସକେ ଯିକରି ଖାଲି ସେନର୍ ଖବର ମାନେ ଦେଖୁଛ। ଏନ୍ତି ବହୁତ ସାରା ଚେନାଲ୍ ଅଛେ, ଗୁଟେ ଦୁଇଟା ନାଇଁ, ଯେନ୍ ମାନେ କି ନେତା ମନ୍ତ୍ରୀର ଗୁଣଗାନ କରୁଛେ, କିଏ ବିଜେଡିର ଗୁଣଗାନ କଲେ, କିଏ ବିଜେପିର ଗୁଣଗାନ କରୁଛେ। ତ ଯେନ୍ ବିଜେପି ଇଥର ଜିତିଛେ, ଆସ୍ବା ଥରକେ ଆଶ୍ ଛାଣି ଦିଅ, କାଏଁ ଯେ କି ତମେ ଯେନ୍ ଧୋକା ଦିଆ ହେଇଛ, ତ ତମର୍ ଧୋକା ଯେନ୍ କହିଛ, କର୍ମର୍ ଫଲ୍ ତମକେ ମିଲବା। କାଏଁ ଯେ କି ଏନର୍ ଲୋକ୍ ବିଶ୍ୱାସ କରିଥିଲେ ଯେ ବିଜେଡି ନାଇଁ କଲା କୋଶଲ ରାଏଜ୍, ତ ବିଜେପି କରବା ବୋଲିକରି ଯାହା ତାହା ଭୋଟ୍ ଭୁଟା ଦେଇଥିଲେ, ଆଉ ତମେ ବି ନାଇଁ କରବାର୍। ତ ଇଟା ହଉଛେ ପ୍ରକୃତ ସତ୍ୟତା। ତ ଆପଣମାନଙ୍କର ମତାମତ କାଣା, ତ ନିହାତି ଭାବରେ କହେବେ। ତ ଇ ହିସାବରେ ଠକି ଚାଲିଛେ, ବିଜେଡି ଠକିଥିଲା, ବିଜେପି ବି ଠକୁଛେ, ଆଗାମୀ ଦିନରେ ଯଦି କଂଗ୍ରେସ ବି ଠକିପାରେ, ଏନ୍ତି ଯଦି ହେବା ବେଲେ ଦେଖାଯାଉଥିଲେ, ଆଉ ଏନ୍ତି ଠକି ଚାଲିଥିବେ, ଯଦି ଏକଜୁଟ ନାଇଁ ହେମା ଆଉ ନାଇଁ ଲଢ଼ମା ବେଲେ। ତ ଓଡ଼ିଶା ଦିବସକେ ଉତ୍କଳ ପ୍ରଦେଶର ଲୋକମାନେ ବିରୋଧ ବି କରୁଛନ୍, ଇଟା ଓଡ଼ିଶା ଦିବସ ନାଇଁ ସେ, ଉତ୍କଳ ଦିବସ ହେ ବୋଲିକରି। ତାର୍ ପରେ ବି ଯେନ୍ଟା କି ଓଡ଼ିଶାର ନେତା ମନ୍ତ୍ରୀମାନେ କୋଶଲ ରାଏଜ୍ ଲାଗି ଲଢ଼ବେ ବୋଲିକରି ସେମାନେ ଓଡ଼ିଶା ଦିବସ ନାଁ ଚେଞ୍ଜ କରିଦେଇଛନ୍। ଧନ୍ୟ, ଧନ୍ୟ। ଆଉ ଇଟା ଉତ୍କଳ ଦିବସ ହେ, କାଏଁ ଯେ କି ପଶ୍ଚିମବଙ୍ଗରୁ ଉତ୍କଳ ପ୍ରଦେଶ ସୃଷ୍ଟି ହେଇଥିଲା, ତ ଉତ୍କଳ ଦିବସ ପାଳନ କରବାର୍ କଥା। ଆଉ କୋଶଲାଞ୍ଚଳ ଲାଗି କଳା ଦିବସ ହେ, କାଏଁ ଯେ କି ସେ ସମୟରେ ମିଶା ଯାଇଥିଲା। ତ କୋଶଲ ରାଏଜ୍ ଲାଗି, କୋଶଲ ଅଞ୍ଚଳବାସୀ କୋଶଲ ରାଏଜ୍ ଲାଗି ଲଢ଼ବାର୍ କଥା। କୋଶଲ ରାଏଜ୍ କେନ୍ତା କରି ହେବା, ତାର୍ ଉପରେ ଆଲୋଚନା କରବାର୍ କଥା, ଆଉ ସମସ୍ତେ ଲଢ଼ି ଭିଡ଼ି କରି କୋଶଲ ରାଏଜ୍ ବନାବାର୍ କଥା। କାଏଁ ଯେ କି ଯେନ୍ ପ୍ରତିଶ୍ରୁତି ଦିଆଯାଇଥିଲା, ଭାଷାକେ ସମ୍ମାନ ଦିଆଯିବା କୁହାଯାଉଥିଲା, ଭାଷା ମାନ୍ୟତା ଦିଆଯିବା, ତାର୍ ପରେ ଇଆଡ଼େ ସବୁ କିଛି ହେବା, ସବୁ କିଛି ଠକି ଦେଲେ। ଆଉ କାହିଁ କେତେ ବର୍ଷନୁ, 3 ଦଶନ୍ଧି ନୁ ଲଢ଼ି ଆସୁଥିଲେ, ଆଉ ଇହାଦେ ପତେ ନାଇଁ କରବାର୍। ତ ଆପଣମାନଙ୍କର ମତାମତ କାଣା, ନିହାତି ଭାବରେ କହେବେ। ଉତ୍କଳ ବାଲେ ଲାଗି ଉତ୍କଳ ଦିବସ ହେ କି ଓଡ଼ିଶା ଦିବସ ହେ, ସେଟା ଜଣାବେ। କୋଶଲ ଅଞ୍ଚଳ ଲାଗି କୋଶଲ କଳା ଦିବସ ହେ କି କୋଶଲ ସଂଘର୍ଷ ଦିବସ ହେ, ସେଟା ଜଣାବେ। ଆଉ ଆଗାମୀ ଦିନରେ ବିଜେପି ଯେନ୍ ନେତା ମନ୍ତ୍ରୀମାନେ ଏନ୍ତି ଠକୁଛନ୍, ସେମାନଙ୍କର ଲାଗି କାଣା ଶାସ୍ତି ହେବାର କଥା, ସେଟା ବି ନିହାତି ଭାବରେ କମେଣ୍ଟ କରି କରି ଜଣାବେ। ତ ରହୁଛେଁ ଆଏଜର୍ ଲାଗି ଏତ୍କି, ଜୁହାର।